ଆଉ ଜଙ୍ଗଲ, ପାହାଡ଼, ପାହାଡ଼ ତ ନାଇଁ ନା, ସେମାନେ ଜଙ୍ଗଲ, ଅନେକ ପ୍ରକାର ଜଙ୍ଗଲ ଯେନ୍ଟା କହେସନ୍ ଆମର ଗାଉଁଲି ଭାଷାନେ। ଶାଗୁଆନ ଗଛ ଲାଗିଛେ, ଚାକୁଣ୍ଡା ଗଛ ଲାଗିଛେ। ସୁନ୍ଦର ଦୃଶ୍ୟ କଭର କରବାକୁ ମୋର୍ ମନ୍ ନାଇଁ ବୁଝଲା, ସେଟା କଭର କରିନେଲି। ଆପକେ ଆପକେ ଦେଖିବେ କେନ୍ତା। ଆଉ ଏନ୍ତା କି ଆମର ଏବେ କାଣା କି ଇନ୍ଦ୍ରା ଜଲପ୍ରପାତ ଅଛି, ତାର୍ ଓଭର ବ୍ରିଜର କିଛିଟା ସୁନ୍ଦର ଦୃଶ୍ୟ ଆପଣମାନକେ ଦେଖାବି। ଦେଖବା ଲାଗି ଯାଉଛନ୍ ବେଲେ ଭିଡିଓରେ ଲାଗି ରହୁନ୍। ଭିଡିଓକେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ କରବା ଲାଗି ନାଇଁ ଭୁଲବେ, ଆଉ ସେୟାର କରବା ଲାଗି ନାଇଁ ଭୁଲବେ। ଦେଖୁନ୍ କେତେ ସୁନ୍ଦର ଦୃଶ୍ୟ, ଯେନ୍ଟା କି ଗାଁରୁ ଖରିଆର ଅଭିମୁଖେ ଆମେ ଆଜି ଯାଇଥିଲୁ, ସେଥି ଦୃଶ୍ୟ ଆପଣମାନକେ ରାସ୍ତାରେ ଦେଖୁଛି, ଦେଖିପାରୁଥିବେ କେତେ ସୁନ୍ଦର ନଜାରା। ଜଙ୍ଗଲର ଦୃଶ୍ୟକେ ଉପଭୋଗ କରବେ। ଆଉ କେ କେ ଯଦି ଆସିଛନ୍ ବୋଲେ କମେଣ୍ଟରେ ନିହାତି ଜଣାବେ। ଠିକ୍ ଅଛେ, ବାକି ଆଉ ଦେଖ, ଏଇଟା ଗାଁ ଗୋଟେ ପଡ଼ଲା, ଗାଁ ନା ଭଲ୍ କରି ନାଇଁ ଜାଣି, କାହିଁକି ଗାଁକେ ଆସୁଛେ ହେଲେ ବା କେବେ କେବେ ଥରେ ଥରେ ଆସୁଛେ, ସେଥିର୍ଲାଗି ଆମେ ନାଇଁ ଜାଣିପାରୁ। ବାକି ଯେନ୍ ମାନେ ଜାଣିଛନ୍ ବୋଲେ ଇ ଗାଁ ନା କମେଣ୍ଟ କରିକି ଜଣାବେ। ଆଗକେ ଦେଖ ତିଖାଲି ଦୃଶ୍ୟ ଆପଣମାନକେ ଦେଖାମା। ଆଜି ଟର୍ନିଂ ପଳେଇ ଆସଲା, ଟର୍ନିଂ ଆଗକେ ଟିକେ ଏଇଟା ଓଭର ବ୍ରିଜ୍ ଆରମ୍ଭ ହେଇଗଲା। ଓଭର ବ୍ରିଜରେ ଆମେ ଆପଣମାନକେ ତିଖାଲିର ଦୃଶ୍ୟ ଦେଖାମା। ଦେଖ, କେତେ ସୁନ୍ଦର ନଜାରା। ସାମନାରେ ମାଛ୍ ମାର୍କେଟ, ଛୋଟିଆ ମାର୍କେଟ ଅଛେ, ଯେନ୍ଟା କି ମାଛ୍ ମାରିକରି ମାନେ ଜୀବନ ଯାପନ କରସନ୍, ପ୍ରତିପୋଷଣ କରସନ୍ ସେ ଜିନିଷଟା। ଆର୍ ସାମନାନେ ଦେଖ, ଏଇଟା ଗାଡ଼ି ଗୁଟେ ଯାଉଛେ। ତିଖାଲି ଦୃଶ୍ୟ କେନ୍ତା ଦିଶୁଛେ, କେତେ ସୁନ୍ଦର ଦୃଶ୍ୟ, ଯେନ୍ଟା କି ମନ୍ ନାଇଁ ବୁଝଲା ଏ ଜିନିଷକେ ଦେଖବାର୍ ଲାଗି, ଆପଣମାନକେ ସେୟାର କରବାର୍ ଲାଗି, ଦେଖାବାର୍ ଲାଗି। ଦେଖ, ତିଖାଲି ଦୃଶ୍ୟ କେତେ ସୁନ୍ଦର। ଦେଖି ଦେଖ, ଦେଖି ଦେଖ, ମନ୍ ନାଇଁ ଭରଲା। କେତେ ସୁନ୍ଦର ନଜାରା ଯେ ଆପଣମାନେ ଦେଖୁନ୍, ଆପଣମାନକେ ଦେଖାବି ବୋଲିକରି ମନରେ ବିଶ୍ୱାସ, ଆଶା କଲେ ଆପଣମାନକେ ଦେଖାବି ବୋଲି। ଭିଡିଓ ଭଲ ଲାଗଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ କରବାର୍ ଲାଗି ନାଇଁ ଭୁଲବେ। ଆଉ ଜାଗା କେ କେ ଦେଖିଛନ୍ ବୋଲେ କମେଣ୍ଟ କରବାର୍ ଲାଗି ନାଇଁ ଭୁଲବେ। ଦେଖିବେ କେତେ ସୁନ୍ଦର ଦୃଶ୍ୟ, ସୁନ୍ଦର ନଜାରା। ଓଃ, ଯେତେ ଦେଖିଲେ ବି ଦେଖି ନାଇଁ ହେବା, ମନ୍ ନାଇଁ ଭରେ। ଗ୍ୟାସ୍ ଉପକୂଳ ତ ଖାଲି ପାଣି ହିଁ ପାଣି, ପାଣି ଉପରେ ପାଣି, ପାଣି, ମଜା ନାଇଁ ହେବା। ଯେତେ ଦେଖିଲେ ବି ଏନ୍ତା ଲାଗ୍ସି। ମୁଇଁ ସବୁ ସବୁବେଲେ ନାଇଁ, ବାରମ୍ବାର କହେସନ୍ ଯେନ୍ତା କି ଘରେ ଯଦି ମାଂସ ଥିଲେ ଶାଗ୍ ବରାବର ଘାଣ୍ଟେ ଭଳିଆ। ଆମେ କେବେ କେବେ ଯାଉଛୁ, ସେଥିର୍ଲାଗି ଆମକୁ ଦେଖବାର୍ ଲାଗି ମନ୍ ଭରେ, କିଛି ନି ଭରେ, ମନ୍ ଉଣା ଏକା ହେଇଯାଏସି କା'ଯେ।